ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆମେ ତ ଭଲରେ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲରେ ଥିବେ। ଆଉ ଏଇଟା ତ ମୋର୍ ଆଜିକା ମୁଇଁ ଆମର୍ ଘର୍ ଟିକେ ଦେଖାମି। ଆଉ ଆମର୍ ତ ବେଶୀ ଘର୍ ବି ନାଇଁନ। ଆଉ ମୁଇଁ ପହଲା ପହଲା ବି ଭିଡ଼ିଓ ଟିକେ ଦଉଛେଁ, ବି ଭଲ୍ କରି ନି ହେବାର୍ ବି ନି ବି ଜାନବାର୍ ମୁଇଁ। ବାକି ମୁଇଁ ମୋର୍ ମନରେ ଗୁଟେ କାଣା ଆଇଛେ ଯେ କହି ନାଇଁ ପାରେ, ମୁଇଁ ମତେ ଭିଡ଼ିଓ ଦେବାର୍କେ ଭଲ୍ ଲାଗୁଛେ। ଆଉ ମତେ ସପୋର୍ଟ ବି କରୁଛନ୍, ମାନେ ଭିଡ଼ିଓ ଦେଲେ ବି ମତେ କିଏ ଗାଲି ନି ଦେବାର୍ କି କିଛି ନି, ଆଉ ନି ଦେ ବୋଲିକରି। ତ ମୋର୍ ଭିଡ଼ିଓକେ ଫୁଲ୍ କରି ଦେଖୁନ୍, ଭଲ୍ ଲାଗ୍ବା। ଯେନ୍ତି ବି ଦଉଛେଁ ଭଲ୍ ତ ଲାଗ୍ବା ନି, ନି ଜାନ୍ଲାଟା ଏ। ଆଉ ଆଗ୍କେ ବି ଭଲ୍ ଭଲ୍ ଭିଡ଼ିଓ ଦେବାର୍କେ ଚାହେମି। ଆଉ ଆଜି ଚାଲୁନ୍ ଆମର୍ ଘର୍ ଟିକେ ଦେଖମା ସବୁଆଡ଼େ କେତେ ଆମର୍ ଘର୍ ଅଛେ। ବେଶୀ ତ ଘର୍ ନି ନ, ଆଉ କମ୍ ଘର୍ ଏ ଆମର୍। ଠିକ୍ ଅଛେ, ଆଗ୍କେ ଦେଖବେ ଆମର୍ ଘର୍। ଚାଲୁନ୍ ଦେଖମା, ଇଟା ଆମର୍ ଘର୍, ଇଟା ଆମର୍ ବେଡରୁମ୍ ଏ। ଇଟା ଆମେ ଏଠାନେ ରହେସୁଁ। ଇଟା ଆମର୍ ନିନି ବାବୁ ମାନଙ୍କର୍ ଫଟୋଟା ଲଗା ହେଇଛେ, ସାମଗ୍ରୀଟା। ଆଉ ଏଇଟା ଆମର୍ ବେଡ୍, ଇଆଡ଼େ ଗଡରେଜଟା ଥୁଆ ହେଇଛେ। ଦେଖୁନ୍, ଇଆଡ଼କେ ଇଟା AC ଆନି ଆଲୁ। ACଟା ଇଆଡ଼େ ଥିଲା ବେଲେ ପାଏନ୍ ବର୍ଷାରେ ଏଇଟା ସବୁ ମହୁ ଗୁଡ଼ା କରିଦେଇଥିଲା AC ଭିତରେ। AC ଚଲଲା ଯେ ବଡ଼େ। ଦେଖୁନ୍, ଏଇଟା ଆମର୍ ବେଡରୁମ୍ ଏ। ଆଉ ଏଇଟା ଆମର୍ ବାରଣ୍ଡାଟେ ଅଛି। ଏଇନେ ଆମର୍ ଆଗରର୍ ଖଡ଼େଟା ଥୁଆ ହେଇଛେ। ଏଠାନକେ ଏଇଟା ଫ୍ରିଜ୍ ରଖିଛୁ ପାଉଁଶ ତଲକେ, ପାଉଁଶ ତଲେ ଫ୍ରିଜ୍ ରଖା ହେଇଛେ। ଆଉ ଏଇଟା ପାଉଁଶ ଯେନ୍ କରାହେଇଛେ, ଏଇଟା ଉପରକେ ଯିବା ଲାଗି ପାଉଁଶ କରାହେଇଛେ। ଆର୍ ଉପରକେ ଫିର୍ ଯାଇ ହେବା। ଆଉ ଏଇନେ ଛୁଟିଆ ଡାଇନିଂଟେ ଥୁଆ ହେଇଛେ ବେଲେ ଛୁଆମାନେ ବସିକରି ଯେ ଯେ ଖାଉଛନ୍, ଖାଉଛନ୍, ନହେଲେ ବସିକରି ବି ଆମେ ନାଇଁ ଖାଇବା। ଆଉ ଏଇଟା ଦେଖୁନ୍, ଏଇଟା ଆମର୍ ରନ୍ଧା ଘର୍। ଏନେ ସାମାନ ମାନେ ଚିନି ସବୁ କେଜି ବାଟେ ଆନିଛନ୍, ଚନା, ଯାଣା ଯାଣା ସବୁ ଏଇଟା ବଡ଼ି ବୁଡ଼ା ସବୁ ରଖା ହେଇଛେ। ଏ ଦେଖୁନ୍, ଏଥର ତ ବଡ଼ି ବେଶୀ ରହିଗଲା, ଦୁଇ ଡବାଟେ ବଡ଼ି ପୁରା ଅଛେ। ତାହେଲେ ଆମ ଘର ମା କେତେଟେ ବଡ଼ି ପକାସନ୍, 14 କେଜି କି 15 କେଜି ବଡ଼ି ପକାସନ୍। ଆଉ ଏଇଟା ରନ୍ଧା ରନ୍ଧି କରୁଛେଁ। ଏଇଟା ଆମର୍ ରନ୍ଧା ଘର୍ ବି କେନ୍ତା ଲାଗଲା ଯେ ବତାବେ। ନା ଭାତ୍ ବୁତା ପାଏନ୍ ପୁନା ସବୁ ରଖିଛେଁ। ଆଉ ଏଇଟା ମୋର୍ ପୂଜା ଘର୍। ଦେଖୁନ୍, ଏଇଟା ଆମର୍ ପୂଜା ଘର୍ ଏ। ଛୁଟିଆ ଛୁଟିଆ ଘର୍ ମାନେ, ଆମେ ବେଶୀ ବଡ଼୍ ଘର୍ ବି ନାଇଁ ସେ, ଆମେ ଛୋଟ୍ ଘର୍ ଏ। ଆଉ ତଲେ ବି ଘର୍ ଅଛି, ଦେଖେଇଦେମି ଚାଲୁନ୍। ଏଇଟା ଆମର୍ ବାରଣ୍ଡା। ଦେଖୁନ୍, ପୁରା ଘରଟା ଏନ୍ତା ଅଛି। ଏଇଟା ଆମର୍ ତଲର୍ ଘର୍, ଏଠାନେ ଆଗରୁ ଆମେ ରହୁଥିଲୁ। ଇହାଦେ ବନାଲା ରହିଛୁଁ। ଏଇଟା ଆମେ ଆଗରୁ ଏଠାନେ ରହୁଥିଲୁ। ଇହାଦେ ଘରେ ମୋର୍ ଦିଅର୍ ରହେସନ୍, ଶୁଇସନ୍ ରାତି। ଏଇଟା ଚଲତି ଫ୍ରିଜ୍ ନାଇଁ ସେ, ଅଚଲତିଟେ। ଆମର୍ ବାବୁ ଏଇଟା ସେ ଫିରେ ଟାଡ଼ି ଦେଲା ବେଲେ ଆଇସ୍କ୍ରିମ୍ ବାହାର କରାମି ବୋଲି ହୋଲ୍ଡ ହେଇଗଲା ଯେ ସେଟା ଆଉ ଫ୍ରିଜଟା ଚଲଲାନି, ତ ହେଟା ନୂଆ ଫ୍ରିଜ୍ ଫେର୍ ଆନଲୁ। ଏଇଟା ଏନ୍ତା ହେଇଛେ, ବାକସ୍ ଗୁଡ଼ା ଥୁଆ ହେଇଛେ ଏଠାନେ ଭିତରେ। ଦେଖୁନ୍, ଏଇଟା ଗୋଟେ କ୍ୱାର୍ଟର ଏ, ଆଉ ଗୋଟେ କ୍ୱାର୍ଟର ଅଛି। ଘରେ କିଏ ନାଇଁ, ମୁଇଁ ଟାଟୁ ଟା ଦେଇ ଦେଇଛେଁ। ଏଇଟା ଖଟ୍ ଘିନି କରି ରଖା ହେଇଛେ ଆମ ନାନୀ ଘରେ, ଆମର ସେ ଦାଦା ଘିନି ଆନିଛନ୍। ଖଟ୍ ବି ତାକର୍ ଗଦା ବି ସବୁ ଥୁଆ ହେଇଛେ ଏଇଟା। ନି ଲଗାବାର୍ ତା ଲଗାବେ ନେବେ। ଘର୍ ବନାମୁ ବୋଲଛନ୍ ଆମର୍ ଖେତ୍ରେ ବେଲେ ବନାଲେ ବି ନେବେ, ନାହେଲେ ଆଉ ଗୁଟେ ଘରକେ ଫେର୍ ଭଡ଼ା ଯେନ୍ ରହୁଛନ୍ ସେନେ ଚେଞ୍ଜ ହେବେ ବେଲେ ସେନ୍କେ ନେବେ। ଏଇଟା ଗୁଟେ କ୍ୱାର୍ଟର ଯେନ୍ ନି ହେବା। ଏଇଟା ଆମର୍ ପୁରା ବାହାରକେ ଯିବାର ରାସ୍ତା। ଇଆଡ଼େ କରି ଆମେ ବାହାରକେ ଯାଏସୁଁ। ତ ଏଇଟା ମୁଇଁ ଖାଲି ଟାଇଟ୍ ଦେଇ ଦେଇଛେଁ, ଘରେ କେହି ନାଇଁ ଯେ। ଏଠାନେ ଆଗରୁ ରନ୍ଧା ରନ୍ଧି ଆମେ କରୁଥିଲୁ। ଉପରକେ ରନ୍ଧା ନେଲା ଦିନୁ ଠାନେ ଏଟା ଚାଉଲ୍ ରଖିଦେଇଛନ୍। ଏଟା ପାଏନ୍ ବି ରଖିଦେଇଛନ୍, ଚଢ଼ାସୁଁ ସବୁ। ଏଟା ଇଆଡ଼େ ଏଇଟା ବନାବେ। ଦେଖୁନ୍ କେତେ ମୁଗଫଲି ଘିନି ଆନିଛନ୍ ଆଉ ବତେଇ ଦେଇଛନ୍। ଆମର୍ ନିନିର ଗାଡ଼ି ବି ଏଠାନେ ଥୁଆ ହେଇଛେ। ତ ଇଟା ବନାବାର ଅଛେ, ହେଟା ଗଲି ଯାଉଛେ ତ ଫାଟି ଯାଇଛେ ବେଲେ ଇଟାକେ ବନାବାର ଅଛେ। ଇଟା ଭାଙ୍ଗବେ, ଦଶରା ମାସ ହେଲେ ଭାଙ୍ଗିଦେବେ ଇଟା। ଚାଲୁନ୍ ଇହାଦେ ଦେଖାମା ଆମର୍ ବାରିଆଡ଼୍। ବେଶୀ ତ ଆମର୍ ଘର୍ ବି ନାଇନ, କମ୍ ଅଛେ। ଇଟା ଆମର୍ ଦୁଆରଟେ ଅଛେ, ଦୁଆରରେ ଦେଖୁନ୍ କେତେ କପଡ଼ା ଲତା ଶୁଖା ହେଇଛେ। ଇ ଦୁଆର ଲାଗି ଭଲ୍ ଲାଗ୍ସି ବାହାର୍ ପୁରା। ତାପରେ ଏଇଟା ଗୁଟେ କ୍ୱାର୍ଟର ଫେର୍ ଆଗକେ ଅଛେ। ଏଇଟା ଆମେ ଝଗଡ଼ା ଝୁଗଡ଼ିର ସାମାନ ସବୁ ଏଠାନେ ଯାହା ପାଇଲେ ସେ ଟାଣ ଭରାସ। ଆଉ ଆମର ମେସିନ୍ ଟା, ବିରି ପିସାଲା ମେସିନ୍ ଅଛେ। ଆଉ କେତେ ଖଟ୍ ବି ରଖିଛନ୍ ମା, ଯେ ଆସଲେ ଶୁଇବେ ବୋଲି। ଛଅ ସାତଟା ଖଟ୍ ଅଛେ, ଛୋଟ ବଡ଼ ନୁ। ଏଇଟା ଗ୍ୟାସ୍ ଚୁହ୍ଲା କାଣା କାଣା ସବୁ ଭିତରେ ଭରା ହେଇଛେ। ଏଇଟା ବେଲ୍ ମାନେ ଥୁଆ ହେଇଛେ, ଏଇଟା ପଲସ୍ତର କରବେ, ତେହେରୁ ସରିଯିବା ଏଇଟା। ସବୁ ସାମାନ ମାନେ ତ ହେନ୍ତା ପୁରା ପକା ହେଇଛେ ନି। ଆଉ ଏଇଟା ଆମର ବାରିଆଡ଼୍, ଇନେ ଆମେ କସାଇନା ମାସୁ। ଆମର ଛୋଟ୍ଟେ ଗାଧୁଆ ଘରେ, ବେଶୀ ବି ବଡ଼ଟା ନି ସେ, ଛୋଟ ଗାଧୁଆ ଘରଟେ। ଏଇଟା ମଟର ଲାଗିଛେ, କୁଆଁ ବି ଅଛେ। ତ ଇଆଡ଼କେ ଏଇଟା ବାରି ଅଛେ। ଏଇଟା ଆମର ଫୁଲ୍ ଗଛ୍ ମାନେ କେତେଟେ ଅଛେ, ସବୁ ମନ୍ଦାର ଫୁଲ୍ ଗଛ୍, ବେଆଁଟି ଗଛ୍, ତାପରେ ଏଇଟା ସବୁ ଜଗା ହେଇଛେ। ଏଇଟା ଆମର କୁଆଁ ଏଦି ଏଠାନକେ ଅଛେ। ଏଇଟା ଆମର କୁଆଁ ଅଛେ, ଡାବି କରି ରଖା ହେଇଛେ। ବାରିଆଡ଼କେ ଏବେ ଆଇଲେ ଭଲ୍ ଲାଗ୍ସି। ଏଇଟା ଅଁଲା ଗଛ୍, ମାୟା ଗଛ୍ଟି ଏଇଟା କେତେଟା ଅଛେ, ବେଲ୍ ଗଛ୍ ଦୁଇଟା ଥିଲା ଯେ ଏଇଟା ବର୍ଷା ମାସରେ ଏଥର ଢଲିଗଲା। ବର୍ଷା ହେଲା, ପବନ ହେଲା କେତେ ଟିକେ। ଆଉ ଏଇଟା ଆମର ନଡ଼ିଆ ଗଛଟେ ଅଛେ, ଆଉ ଆମର ଲାଟ୍ରିନ୍ଟା ହେଟା ଏ। ଦୁରିଆ ଅଛେ, ଲେକିନ୍ ପାଖେ ନାଇଁ ବୋଇଲେ ଆଉ ବାପା ଏଇଟା ଦୁରିଆ କରିଥିଲେ। ଇହାଦେ ତ ଆଉ ଆମର୍ ବାପା ନାଇନ, ବୋଇଲେ ମୋର୍ ଶଶୁରଟା ଖରାପ୍ ହେବାର୍ 16-17 ବରସ୍ ହେଇଗଲାନ। ଇଟା ମନ୍ଦାର ଫୁଲ୍ ଗଛ୍ ମାନେ ଦେଖୁନ୍ ଘିନି ଆନିଥିଲେ, ସବୁ ବାରିଆଡ଼େ ଜଗା ହେଇଛେ। ଇଟା ମସିଙ୍ଗା ଗଛ୍ ବି, ଇଟା ସପୁରୀ ଗଛଟେ ଜଗା ହେଇଛେ। ଆଉ ଇଟା ଫୁଲ୍ ଗଛ୍ ମାନେ ଜଗା ହେଇଛେ, ଶାଗ୍ ବି ଜଗାସୁଁ। ବାକି କୁକୁଡ଼ାର ଲାଗି ଶାଗ୍ ନି ଜଗାବା। ଇଟା କଖାରୁ ଗଛ୍ ମା ଜଗେଇଛନ୍, କଖାରୁ କେତେଟେ ଫଲ୍ଲାନ ବି ଦେଖୁନ୍, କେତେ କଖାରୁ ପୁରା ଫଲିଛେ। ଭିତର୍ ମାନକେ ବି ଫଲିଛେ, ତ ଭିତର୍ ମାନକେ ଯେଇ ନି ହେବା, ଇଟା ବାହାରେ ଖାଲି ଯୁଡ଼େ ଦିଶୁଛେ ବେଲେ ଏଟା। ଆଉ ଇଟା ପୁରା ବାହାରେ ଆମର୍ କେନ୍ତା ଧାନ୍ ଗଛ୍ ଅଛେ ଦେଖୁନ୍, ଡୁଲି ମାନେ ବି ପାଖେ ପାଖେ ଲାଗିକରି ଇଟା ଅଛେ। ଇଟା କଖାରୁ ଗଛ୍ ଜଗା ହେଇଛେ। ପାଖେ ପାଖେ ସମଗ୍ରୀ ବେର୍ ମାନେ ଆମର୍ ଲାଗିକରି ଅଛେ। ଆଉ ଭଲ୍ ଲାଗ୍ସି ବି ଇନ ସମସ୍ତେ ମିଶିକରି ରହେସନ୍। ଦେଖୁନ୍, ଆମର୍ ବାହାରେ ପୁରା ଏଟା ଡୁଲି ପୁରା ଲାଗୁନୁ ଅଛେ। ଭଲ୍ ଲାଗ୍ସି ବାହାରକେ ଯେତେ ଆଇଲେ।